ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍, ଭିଡ଼ିଓ ତ ଷ୍ଟାର୍ଟ ହେଇଗଲାନ, ଆଉ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ଚ୍ୟାନେଲ୍‌ରେ ଯେନ୍ ମାନେ ବି ନୂଆ ସବସ୍କ୍ରାଇବ୍ କରବେ, ଆଉ ଲାଇକ୍, କମେଣ୍ଟ, ସେୟାର କରବାରଟା ବିଲକୁଲ ବି ନାଇଁ ଭୁଲବେ। ତ ଇହାଦେ ଇଟା ଟାଇମ୍ ହେଇଗଲାନ 8:30, ଆଉ ଆଜିକା କିନି ମୁଇଁ ଇହାଦେ 8 ବଜେ ଉଠଲି ଆଉ ଅଧା ଘଣ୍ଟାକେ ମୋର୍ ସବୁ କରିଦେନି। କାଁ କରି କହୁନ୍ ତ, ଜର୍ ହଉଛେ ମତେ କେତେଟି, ତ ଉଠି ବିଲକୁଲ ବି ନାଇଁ ହେଲା ସକାଲେ। ଆଉ ବାବୁ ଗଲା ଆଉ ହେନ ନାସ୍ତା ଘିନିଦେଲେ, ତ ତାକର୍ ସ୍କୁଲରେ କାଣା ଗୁଟେ ହେଇଛେ ଯେ କିନି ରନ୍ଧା ନାଇଁ ହେବାର୍ କେ। କାଣା ଗୁଟେ ବୋଲେ ଯିଏ ଯେନ୍ ରାନ୍ଧସି କିନି ସେ ମିର୍କିଟା ହେଇଛେ କି କାଣା ହେନ୍ତା ବୋଲୁଥିଲେ। ତ ସକାଲେ ତ ଘର୍ ଦୁଆର୍ ଖୁରିକିନା ସବ୍ ବିନି କରିଥିଲା, ବାକି ମୁଇଁ ହେଟା ଉଠଲି ଆଉ ଧୁଇ ଧୁଆ ଟିକେ ହେଇଦେନି। ଆଉ ତାପରେ ହେଟା ଫ୍ରେଶ୍ ଫ୍ରାଶ୍ ହେଇକରି କିନି ରାନ୍ଧିଦେଲେ ଭାତ୍ ଯୁଡେ ପଠେଇଦେମି ବୋଲିକିରି ହେଟା ରାନ୍ଧ୍ନି। ଆଉ ଉଠିକିରି ସବୁ କପଡ଼ା ଲତା ଥୁଇ ଥୁଆ ଦେଲି। ପୁରା ଭଲ୍ ନାଇଁ ଲାଗୁଥାଇ, ଫିର୍ ବି କରୁଥାଏଁ, ଆର୍ କେନ୍ତି କରବ, ଆର୍ ସବୁ କାମ୍ ଆର୍ କରି କରବ କେଁ? ଆଉ ଏଟା ବାବୁକେ ଛାଡ଼ି ଆଇଲା ବାଟେ ହଟଲି ଏନ୍ତିଲେ କାଣା କାଣା ଯେ କିନି ରଖିଦେସି ବୋଲଛେଁ, ସେତେବେଲେ କିନି ମୁଇଁ ଭାତ୍ଟା ବସେଇ ଦେଇଛେଁ। ଆଉ ଇ ବର୍ଷଟା ମତେ କାଁ କରି ବେଶୀ ଦେହେ ନସଲାନ, ଟିକେରୁ ପୁଚୁର୍ ପୁଚୁର୍ ବି ଜର୍ ଆନି ଆଉଛି। ଆଉ ହେନ୍ତା କରି ସବୁ କର୍ମି କାମ୍ ବୋଲି ଭାବୁଛେଁ। ଭାତ୍ ମୋର୍ ହେଇସାରିଛେ, ଆଉ କିନି ଦାଲ୍ ବି ହେଇସାରିଲାନ, ଖାଲି ପରଛିବାରଟା ବାକି ଅଛେ। ତ ହେଟା ଆଲୁ ସେନ୍ତା ଫ୍ରାଏ କରିକିରି ପଠେଇଦେବୁ ବୋଲିଥିଲା ବାବୁ ବୋଇଲେ, ହେଟା ଆଲୁକେ ଟିକେ ସିଝେଇ ଦେଇଥିନି। ଆଉ ସେନ୍ତା ଦାଲ୍, ହରହର୍ ଦାଲ୍ ଯେନ୍ ନାଇଁ କେଁ, ସେ ଟିକେ ବେଶୀ ପସନ୍ଦ କରସି ବୋଇଲେ ହରହର୍ ଦାଲ୍ ଆନିଥିଲେ, ସେ ହରହର୍ ଦାଲ୍ ଆଉ ଆଲୁକେ ଫ୍ରାଏ କରିଦେମି ମସଲା ଦେଇକିରି ବୋଇଲି। ଆର୍ ଦାଲ୍ ବି ହେଇସାରିଲାନ, ପ୍ରେସର୍ କୁକର୍‌ରେ ବସେଇ ଦେଇଥିନି। ଆଉ ତାକେ ତଡ଼କା ଦେଇଦେମି। ଆଉ ଇହାଦେ ଯାଉଁ ଯିମା ମେଡିକାଲ୍ ବୋଲୁଥିଲି ଯେ କିନି ରନ୍ଧା ବଢ଼ା ଛୁଆର୍ ଫିର୍ ଅସୁବିଧା, ତାହାକେ ପଠେଇ ଦେଇକିନା ଉପର୍ ବେଲି ଯିମୁ। ମୁଇଁ ଖାଇଛେଁ ଥିଲା ମେଡିସିନ୍ ଯେ, ଏଭେ ବି ତ ଫିର୍ ଜର୍ ହଉଥିଲା। ପାଖେ ପାଖେ ମତେ ବହୁତ୍ ଦିହି ନସି ଯାଉଛେ, କାଁ କରି ଯେ କହି ନାଇଁ ପାରବାର୍, ମୁଇଁ ବି ଜାନି ନାଇଁ ପାରବାର୍ କି। ତ ଦେଖୁନ୍, ମୋର୍ ଦାଲ୍ ଫୁଟନା ଦେଇଦେଲେ କିନି ରେଡ଼ି ହେଇଯିବା। ଆଉ ଆମକୁ କିନି ଦେଖ, ଯେତେ ଜର୍ ଆନୁଥିଲେ କି ଯେତେ ଭଲ୍ ନାଇଁ ଲାଗୁଥିଲେ ବି ଉଠବାର୍ ଲାଗି ବାଧ୍ୟ ହେସୁଁ କିନି କହୁନ୍ ତ। ସମସ୍ତେ, ସମସ୍ତଙ୍କର୍ କଥା କହୁଛେଁ, ଯେତେ ଦେହ ଭଲ୍ ନାଇଁ ଥିଲେ ବି କିନି ଉଠିକିରି ଗୋଡ଼୍ ହାତ୍ ଚଲାବାର୍ ଲାଗି ଟିକେ ବାଧ୍ୟ ଲାଗ୍ସି, ପଡ଼ିଥିବାର୍ ଲାଗି ଭଲ୍ ନାଇଁ ଲାଗେ। ଛୁଆମାନଙ୍କର୍ ଅସୁବିଧା ହେବା, ଯଦି ଭଲ୍ ନାଇଁ ଲାଗୁଥିବା ଶୁଇଥିବ ବୋଲେ ଛୁଆମାନେ ନିଜକେ ଆସିକରି କିନି ମା ଏଇଟା ଦେବୁ ଚାଲ୍, ସେଟା ଦେବୁ ଯା ବୋଲୁଥିବା ବୋଲେ ବିଲକୁଲ୍ ବି ଭଲ୍ ନାଇଁ ଲାଗୁଥାଏ। ସେତେବେଲେ ବାଧ୍ୟ ହେଇକରି ଉଠିକିରି ଇଆଡ଼୍ ସିଆଡ଼୍ ଟିକେ ହେବାର୍ ଲାଗି ପଡ଼୍ସି। ଆଉ ସବୁବେଲେ ଅତି ଭଲ୍ ନାଇଁ ଲାଗଲେ ପଡ଼ି ଦେବାକେ ହେସି, ଆଉ ଟିକେ ଭଲ୍ ଲାଗଲେ କିନି ଉଠିକିରି ଛୁଆକର୍ କାଣା କାଣା କରବାର୍ ଲାଗି କିନି ଭଲ୍ ଲାଗ୍ସି। ତ ମୋର୍ ଦାଲ୍ ରେଡ଼ି ହେଇଯାଇ ସାରିଛେ। ତାପରେ ମୁଇଁ ଆଲୁକେ ଦେଖୁନ୍, ଆଲୁକେ ଟିକେ ସିଝେଇ ଦେଇଛେଁ, ଆର୍ ସେଥିରେ କିନି ମିର୍ଚା, ସୁର୍ସୋ ଆଉ ଲେସୁନ୍ ବାଟି ଦେଇଛେଁ, ଆରୁ ଚାଉଲ୍ ବଟା ଟିକେ ଦେମି। ଚାଉଲ୍ ବଟା ଦେଲେ କିନି ବଢ଼ିଆଁ ଲାଗ୍ସି କୁରୁମ୍ କୁରୁମ୍ କରିକରି। ତ ହେନ୍ତାଟା ବାବୁ ପସନ୍ଦ କରସି ଆର୍ ପଠେଇଦେବୁ ବୋଲି ସବୁଦିନ କହେସି। ସବୁଦିନ କେନ ବନେଇ ହଉଛେ, ବାକି ଯେନ୍ ଦିନ ସୁବିଧା ହେସି ମୁଇଁ କିନି ବନେଇ ଦେସି। ଆଉ ଇ ଭିଡ଼ିଓ କିନି ମୁଇଁ 2 ଦିନ୍ ପୁରା କଣ୍ଟିନ୍ୟୁ କରୁଛେଁ ଭଏସ୍ ଓଭର୍ ଦେବାର୍ ଲାଗି। ଭଲ୍ ନାଇଁ ଲାଗୁଥାଇ ବି, ଭଲ୍ ନାଇଁ ଲାଗୁଥିଲେ କେଚେର୍ କେଚେର୍ ହେବାର୍ ଲାଗି ଭଲ୍ ନାଇଁ ଲାଗେ କିନି ଭିଡ଼ିଓଟା ବନେଇଛେଁ, ବାକି ଭଏସ୍ ଓଭର୍ ଦେବାର୍ ଲାଗି କିନି ଭଲ୍ ନାଇଁ ଲାଗୁଥାଇ ବୋଇଲେ ମୁଇଁ ଭିଡ଼ିଓଟା ହେନ୍ତା ରଖିଦେଇଥିନି। ଟିକେ ଭଲ୍ ଯେନ୍ତା ଲାଗଲା କିନି 2 ଦିନର୍ ଭିଡ଼ିଓ ହେଟା କଣ୍ଟିନ୍ୟୁ କରିଥିନି ଆଉ ତାପରେ ହେଟା ଭଏସ୍ ଓଭର୍ ଦେଇକରି ଭିଡ଼ିଓଟା ଅପଡ଼େଟ୍ କଲି। ତ ଦେଖୁନ୍, ସିଝେଇଥିନି ଯେନ୍ ଆଲୁ କିନି ସେଟା ଆଉ ମସଲା ଯେନ୍ ବାଟିଥିନି ଆଉ ଚାଉଲ୍ ଗୁଣ୍ଡାକେ ଦେଇ ଦଉଛେଁ, ସ୍ୱାଦ୍ ଅନୁସାରେ ନୁନ୍ ଦେଇ ଦଉଛେଁ ଆଉ ହେଟାକେ ଭଲ୍ କରି ମିକ୍ସ କରିଦେମି। ସବୁ ମିକ୍ସ କରି ସାରିଲା ପରେ କିନି ହେଟା ସୁଇଚ୍ ବନ୍ଦ କରିଦେଇଛେଁ। ତାର୍ ଉପରେ ହେଟା ତାୱାର୍ ଉପରେ ନ ଥୋଇ ଦେଇଛେଁ, ନ ସୁବିଧା ନାଇଁ ଥାଇ। ଆର୍ କ୍ୟାମେରାକେ କିନି ଟିକେ ତଲିଆ କରିଥିଲି ମୁଇଁ, କେତେବେଲେ ଉପର୍ ହେଇଯାଇଥିଲା ଜାନି ନାଇଁ, ବୋଇଲେ ତଲ୍କେ ଦିଶୁ ନାଇଁ ଥାଇ ଯେ, ହେଥିର୍ ଉପରେ ନ ହେଟା ଥୋଇ ଦେଇଥିନି। ତ ତାୱା ଅଲରେଡ଼ି ଗରମ ହେଇ ସାରିଲାନ, ଆଉ ସେଥିରେ ପକାମି ଇହାଦେ ତେଲ୍। ତେଲ୍ ଟିକେ ବେଶୀ ଖାଏସି କହୁନ୍ ତ। ତ ତେଲ୍ ଦେଖୁନ୍ ମୋର୍ ଗରମ ହେଇସାରିଲା। ଗରମ ହେଇସାରିଲା ପରେ ସେଟାକେ ମୁଇଁ ସବୁକେ ପକେଇଦେମି। ଆଉ ସବୁ ଭିଡ଼ିଓରେ କିନି ଗୁଟେ ହେଲେ ବି ରେସିପି ନାଇଁ ଦେଲେ ଭିଡ଼ିଓଟା ପୁରା ଖାଲି ଖାଲି ଲାଗ୍ସି। ତ ଗରମ ହେଇସାରିଲା ପରେ କିନି ସବୁକେ ଦେଖୁନ୍ ମୁଇଁ ଦେଇ ଦଉଛେଁ। ସବୁ ତ ମିକ୍ସ ହେଇଯାଇସି ଆର୍ ଆଲୁ ଟିକେ ସିଝି ଯାଇସି, ଆର୍ ଏଥିରେ ସିଝବାର୍ ବାକି ଆର୍ କିଛି ନାଇଁ ଥାଏ। ହେଥିର୍ ଲାଗି ସବୁ ମିକ୍ସ କରିକି ଦେଇ ଦଉଛେଁ। ଆର୍ ଆଲୁ ନାଇଁ ସିଝାଲେ କିନି କେନ୍ଥି କେନ୍ଟା ଗୁଟେ ଗୁଟେ ରହିଯାଏସି କଞ୍ଚା କଞ୍ଚା। ଆଉ ଆମର୍ ତ ହାଉସ୍ ୱାଇଫ୍ ମାନଙ୍କର୍ ଇଟା ହିଁ ଭିଡ଼ିଓ ଏ। ସବୁଦିନ ଆର୍ କେନ୍ ଆଡ଼େ ଯାଉଛୁଁ କେଁ? କେନ୍ ଦିନେ ଯାଉଛୁଁ, ଗଲା ଦିନଟା କେନ୍ଟା ଦେଖାମା ଭିଡ଼ିଓ, ବାକି ନାହେଲେ ତ ଆମର୍ ସକାଲୁ ଉଠଲେ କାମ୍ ଧାମ୍, ରନ୍ଧା ବଢ଼ା, ସବୁ ଘରର୍ କାମରେ ତ ପୁରା ବିଜି, ବିଜି ହାଉସ୍ ୱାଇଫ୍ ବୋଲୁଛନ୍ ଆମକୁ। ତ ଇଟା ହିଁ ଦେଖାମା ଆମେ। ଆଉ ମୁଇଁ ଯେତେ ମୋର୍ ଅଛନ୍ ସପୋର୍ଟର୍, ଆଉ ମୁଇଁ ଯାହାର୍ ଯାହାର୍ନୁ ଶିଖିଛେଁ କିନି, ସେମାନେ ବି ହେନ୍ତା ତ ଦେଖାସନ୍ ଆମର୍ ଘରର୍ ରନ୍ଧା ବଢ଼ା ସବୁ। ତ ଇଟା ପାଏନ୍ ଟିକେ ଦେଇ ଦେଇକିରି ମୁଇଁ କିନି ବସେଇ ଦେଇଛେଁ ଯେନ୍, ତାପରେ ପୁରା ସବୁ ଶୁଖିକିରି ଫଡ଼ଫଡ଼ା ହେଇଯିବା। କଡ଼ପୁରା କଡ଼ପୁରା ହେଇଗଲେ, ହେଇସାରିଲା ପରେ ହେଟା ମୁଇଁ ଧନିଆ ପତର୍କେ ଦେଇ ଦେଇଛେଁ ଆର୍ ସବୁକେ ଫିର୍ ଥରେ ମିକ୍ସ କରୁଛେଁ। ଦେଖୁନ୍, ତଲ୍ ଲାଗି ଲାଗି ଯିବା, ଲାଲିଆ ଲାଲିଆ ହେଇଗଲେ କିନି କୁରୁମ୍ କୁରୁମ୍ କରୁଥିବା, ବଢ଼ିଆ ଲାଗ୍ସି। ତ ମୋର୍ ଆଲୁ ଭଜା ବି ରେଡ଼ି ହେଇଗଲା, ଭାତ୍, ଦାଲ୍, ଆଲୁ ଭଜା ଆଉ ଲେମ୍ବୁ ଟିକେ ଦେଇଛେଁ, ହେତ୍କିରେ ଚଲେଇଦେବୁ। ବାବୁ ମତେ ଭଲ୍ ନାଇଁ ଲାଗ୍ବାର୍, ଜର୍ ଆନ୍‌ଛେ ବୋଲିଥିଲି ବଏଲେ କିନି ହଁ ହଁ କରିଥିଲା। ତ ଆମର୍ ସାନ୍ ବାବୁ କିନି ଏନ୍ତା ନ ଖାଲି ଖାଏସି, ଏନ୍ତା ଭଜା ରଗଡ଼ା ଏସ୍ ତେସ୍, ଆର୍ ଦାଏଲ୍ ଦେଇଥିବ କେନ୍ କାଣା ଦେଇଥିବ ବିଲକୁଲ୍ ବି ଖାଏ ହିଁ ନାଇଁ, ସବ୍ ଭାତ୍ ଫିରେଇ ଆନି ଦେଇଥିବା। ତ ରନ୍ଧା ବଢ଼ା ଖାନା ଉନା କରି ସାରିଲା ପରେ କିନି ଇଟା ହଉଛି 4:30 ବଜରାର୍ ଭିଡ଼ିଓ ବୋଇଲେ ବିଲକୁଲ୍ ବି ଭଲ୍ ନାଇଁ ଲାଗ୍ଲା, ଜହ ଜର୍ ହେଲା ଏନ୍ତା କିନି। ହେଟା ଆଇଲୁ ଆମେ ହସ୍ପିଟାଲ୍। ଆଉ ହସ୍ପିଟାଲ୍ ଆସି ସାରିଲା ପରେ କିନି ମତେ ମ୍ୟାଲେରିଆ ବାହାରସି, ଟିକେ ଜର୍ ହେଲେ ବି କିନି ମ୍ୟାଲେରିଆ ହେଇଯାଏସି ବୋଇଲେ ହେଟା ଟେଷ୍ଟ କରିଛୁଁ। ଆର୍ ସେ ଜାଗାରେ ମୁଇଁ ହେଟା ଟିକେ ବସିଛେଁ, 45 ମିନିଟ୍ ଅଧା ଘଣ୍ଟା ଛାଡ଼ିକିରି ଦେମି ବୋଲିଥିଲା। ବୋଇଲେ ଆଜ୍ଞା ଏଇଟା କାର୍ ସାଙ୍ଗେ ଗୁଟେ ଯେ କଥା ହଉଛନ୍ ଆଉ ମୁଇଁ ଇ ଜାଗାରେ ବସିଛେଁ। 40-45 ମିନିଟ୍ ପରେ କିନି ଏକେସାର୍ ରିପୋର୍ଟ ନେଇକରି ଡକ୍ଟର୍ ନ ଦେଖେଇକରି ମେଡ଼ିସିନ୍ ନେଇକରି ଯିମୁ ବୋଲିକରି ଭାବୁଛୁଁ। ଆଉ ତାପରେ ବାବୁକେ ବି ଟାଇମ୍ ହେଇଗଲା, ନେଇକରି ଯିମା ବୋଲିଥିଲି ବୋଇଲେ ସେତେବେଲେ ମତେ ଜର୍ ଧରିଥିଲା ଯେ କିନି ମୁଇଁ ବିଲକୁଲ୍ ବି ରହି ନାଇଁ ପାରେ, ମତେ ଛାଡ଼ି ଦିଅ ଘରେ, ତାପରେ ବାବୁକେ ନେଇ ଆସ୍ବ ବୋଇଲି। ବୋଇଲେ ହେଟା ମତେ ଦେଖେଇ ଦୁଖା କରି କିନି ବାକି କିଛି ନାଇଁ ବାହାରି ବୋଲୁନ୍ ତ, ଥଣ୍ଡା ଭିଜି ଭୁଜା ଯେନ୍ ଦେଲି ଗାଁ ସେ ଥଣ୍ଡାରୁ ମଧ୍ୟ ପାନି ପୁନା ବି ବେଶୀ ଯିବାର୍ ନାଇଁ ଗାଁ ଏଭେ। ତ ମତେ ହେଟା ଘରେ ଛାଡ଼ିଦେଲେ ମେଡ଼ିସିନ୍ ନେଇକରି, ଆର୍ ଫିର୍ ବାବୁକେ ନେଇ ଆସ୍ଲେ। ଆର୍ ଆମର୍ ଭିଡ଼ିଓରେ ତ ଆମର୍ ବିନକା ହସ୍ପିଟାଲ୍ର କେତେଟି ଭିଡ଼ିଓ ଅଛି। ତାପରେ କାଣା ଗୁଟେ ଘିନି ଗଲେ ହୋଟେଲ୍କେ, ବାହାରେ ଟିକେ ବସ୍ନି, ସେତେବେଲେ କିନି ମୋର୍ ମୁଡ଼୍ ବହୁତ୍ ଜୋର୍ ଚିଉଁଥିଲା, ଜର୍ଟା ଧରିଥିଲା ଯେ। ଆଉ ଦେଖୁନ୍, ଜର ଲାଗି ମୋର୍ ମୁହଁ ପୁରା ତେଲ୍ ଫୁଟି ଯାଉଛି, ପୁରା ତେଲିଆ ହେଇଯାଇଥିଲା। ତାର୍ ନେକ୍ସଟ ଦିନ ଯେନ୍ତା ଟିକେ ଭଲ୍ ଲାଗ୍ଲା କିନି ମାଉସୀ ଘରକେ ଯାଇଥିଲୁ, ଆରୁ ଇ ଜାଗାରେ ବ୍ଲଗ୍କେ ଏଣ୍ଡ କରି।